ଇମା ଦେଖି ରାଧିକା ଚଞ୍ଚଳ, ଆର୍ ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର, ଶୟନୀ କି ନିମନ୍ତେ ବିଜେ କଲ ଲୋ ମକର। ମା କଦଲୀ ଗଛକେ ମାଇଲି ଫଗୁ ଫକଲା, ଆର୍ ପୂର୍ବର ସାଙ୍ଗ ଦେଖି କରି ମୋର ଛାତିଟା ଧକ୍ କଲା। ଏ ମା, ଥୁକି ହେଇ ଦିଅ, ଥୁକି ହେଇ ଦିଅ। ଏ ଘର ବନ୍ଦ ବର ବାହାରେ ଜୁଟି ଆଡ଼ବା ପୋଇ ମେଲା, ତୁମର ବାରାଡ଼େ ଚୋର ସମେତ ନେ ସିଙ୍ଗାରେ ଦେଇଛ ତାଲା। ଓଏ, ଦେବେନି। ମା, ଜାନଲି ସଖୀ ତୋହରି ମାୟା, ଭିତରେ କପଟ ଉପରେ ଦୟା। ଉପରେ ଉପରେ ବଲସ ବସ ବସ, ତମର ହେ ଭିତରେ ଭିତରେ କର କସ। ହେବାନି। ଏ ପୁଟକି ବାନ୍ଧି ଲହରୀ, ତୁମର ହେ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେଁ, ତତେ ଗାଧଲା ଘାଟୁ ଚିହ୍ନିଛେଁ, ତୁଇ ଚହଲ ମହଲ ଗୁରି, ହେଡୁଆ ଲଗା ଝୁରି। ଓଏ। ଏ ମିଚାଟି ବେଲେ ଅନେ, ଏମେ କହେଲେ ଚଚିରାସ, ତୁମେ କହେଲେ ବନେ। ମା, ଯାହା କହେଲ କହେଲନ, ଆର୍ ଗୋଡ଼କେ କଷଣ ପାଏଲାନ। ନାଲୁ ମକର। ହଁ। ମା, ମୋର୍ କଥା ହେତାସ। ତୁମର କଥା? ଖେଲା ବେଲେ ହେତାସି, ଶୁଇଲା ବେଲେ ହେତାସି, ଆର୍ ହଗି ବେଲେ ହେତାସି। ନା ଗୋ ମାମୁ, ନି ଜାନି। ଶିଖେଇ ନେବ। ନା ଗୋ ମାମୁ। ମା, ମୋର୍ ମକର ଆର୍ ମୁଇଁ ଗୋ, ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ମା, ଯାହିଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ ଗୋ। ମା, ଯେନ୍ ଦିନୁ ମୋର୍ ମକର ବିହା ହେଲେ, ମା ଘରୁ ଶାଶ ଘରକେ ଗଲେ, ସେତ୍କି ଦିନୁ ସବୁ ଛୁଚାଟା। ଆର୍ ଚନା ଘିଚି ଗଲେ ଗଲେ କଞ୍ଚାଟା। ହଁ, କଞ୍ଚାଟା। ଇଟାଟା ପୁଚଡ଼ିଟା କାଁ? ତୋରଟା ପୁଚଡ଼ିଟା, ତୋର ବିହନ ଠିକ୍ ନାଇନ, ସେଲେଇ ଗଲାନ। ତାପରେ ପୁରା ପୁଲଚେଇ ଯିছে। ତୋରଟା ପୁଲଚେଇ ଗଲାନ। ମା, ଇଟା ମୋର୍ ମକର ପହେଲା ହେଇକରି ଆସିଛନ୍ ଗୋ। ଏ ବାକୁ। କାଁ ହେଲା ଯେ ଆସଲେ ଯେ ପଚରେ ଦେଖତି କାଁ ପଚରେ ଦେଖ। ମା, କେଭେ ନାଇଁ କାଲେ ନାଇଁ ଗୋ। ଏତେ ନିଶା ରାତି କାଁ ହେଲା ଯେ ଆସଲେ ଯେ ପଚରେ ଦେଖତି କାଁ? ପଚରେ ଦେଖ। ସତ ବୋଲଛ? କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ, ଆହା ମୋର ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର ଦୂତୀ ସଜନୀ। ଦୁଲୁକୁଛେ ଛାତି ଅବେଲିଆ ଦେଖି, ଦୁଲୁକୁଛେ ଛାତି ଅବେଲିଆ ଦେଖି। କହ ଆସିଛ କେନ୍ କାରଣେ, ସତେ କହ ମୋର ଧନ। ତମକୁ ଦେଖି ମନ ଛନ ଛନ, ଦେଖ ତମକୁ ଦେଖି ମନ ଛନ ଛନ, କେଁ ସତେ କହ ମୋର ଧନ। ନାଲୁ ମକର, ହେ ମନୁଷ ନାଇଁ ଘରେ ମନଟା ମୋର ଡରେ, କୁକୁର ପୁସୁର ହେସନ୍ ଲୁକେ, କୁକୁର ପୁସୁର ହେସନ୍ ଲୁକେ, କୁକୁର ପୁସୁର ହେସନ୍ ଲୁକେ। ମନୁଷ ନାଇଁ ଘରେ ମନଟା ମୋର ଡରେ, କୁକୁର ପୁସୁର ହେସନ୍ ଲୁକେ। ଅବନା ଅଛନା ଯେ ଯାହା କହେସନ୍, ଅବନା ଅଛନା ଯେ ଯାହା କହେସନ୍। ଏ ତାକର ମୁହେଁ ନାଇଁ ବାଡ଼ ବତା, ଜାତି ଚଲନ। ତାକି ତର୍କି ଯାଉଛେ ମୋର ଦିନ, ତାକି ତର୍କି ଯାଉଛେ ମୋର ଦିନ, ଜାତି ଚଲନ। ପାଦା ଏକା କଥା, ଇଠ ପାଦା ଏକା କଥା। ସବୁ ସହି ହେସି, ସହି ନାଇଁ ହୁଏ, ଇଠ ପାଦା ଏକା କଥା। ଦେଖେଇ ଶୁନେଇ ମୁହୁଁକେ ହଲେଇ, ଦେଖେଇ ଶୁନେଇ ମୁହୁଁକେ ହଲେଇ। ଏ ସତେ କହୁଥୁସନ୍ କେତେ କଥା ଗୋ ସେମାନେ ସଂସାରେ ସତୀ। ଆଉ ଦୁନିଆ ଯାକର ସତୀ, ଦେଖ ତ ଆଉ ଦୁନିଆ ଯାକର ସତୀ, ସେମାନେ ତ ସଂସାରେ ସତୀ। ନା ଲୋ ମକର। ହଁ। ମା, କେଁ ହେଲା ଯେ? କାଁ ହେଲା ଯେ ଆସିଛ ଯେ, କହିଦେ ତ ବୋଲେ ବୁନି ହେତା ବୋଲଛେ। କେଁ ଯେ ଆସିଛେଁ କହିଦେ। ହଏ। ନା ଗୋ ମାମୁଁ, କହିଦେମା କାଁ ବୋଲଛେଁ? ମତେ ଡର ଲାଗୁଛେ ଯେ। କହିଦେମା। ନା ହୋ ମକର। ଓ। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ମା, ଗୁପତ କଥା? ହଁ। କହି ଦେଖ ତ। କାକେ ନାଇଁ କହ। ହଏ। ହେନ୍ତା ହେଲେ କହି ଦଉଛେଁ। କହିଦିଅ। ଦୁତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମା, ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲେ କଲା କଲା କରି କହ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର୍ ଲାଗ୍ସି। ହଏ! ପୁରା ବସଲେ ରେ କେନ୍ତା କରବେ ଯେ? ପୁରା କାହଲେ ଆର୍ ପାଖକେ ପାଖ ଯାଉଛେ ରେ। କାଁ ହଉଛୁ ରେ? ଦୁତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମ ଠାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷଙ୍କର ବଳ। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ଧ୍ରୁବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଉଳ ଯା, ସେ ତ ବାଳୁତ। ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର ସଜନୀ। ହେ ତୋର ମନେ ନ କଲୁ ବିଚାର ରେ ସଜନୀ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ଏ ମା, କାଁ ବଏଲା ଯେ, କାଁ ବଏଲା ଯେ? ମା, ଦେଖ ଯେ ଭାଇ ଖେକେ ମୋର ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲକା ଯାଇଥିଲି ମୁଇଁ ହେ ବାଟେ ପାଏନ୍ ନେଇ ଗୋ। ଦେଖିଲି ଯେ ସେ ବାବୁ ତାକର ବାର୍ ଦୁଆରେ ଖେଲୁଥିଲେ। ହଏ। ସେ ବାବୁ ତ ମତେ ମାଇଁ ବଲବେ। ଏନ୍ତା କଥା କାହିଁ କହେବେ ଯେ ଭାଇ ଖେ, ଅଲାଜୁକେନ୍ ବିନସର୍ ମାନେ ମୋର ଘରକେ ନେହେଲା କଥା ନିଶା ରାତି କହିଯାଇଛେ। ମାଇଁ ତ ବଲବେ, ତମକୁ କାଣା କନିଆ ବଲେ ବୋଲଛୁ? ମାଇଁ ବଲବେ, ମାଇଁ ବଲବେ। ଏ ଭାଇ ଖାଇ, ହେ ଟୁଣା ବୋର ଖେବା ପୋକ ପଡବା ଦେଖୁ। କାଁ ବୋର ହେତା? ଭାଇ ଖାଇ, ମିତା ମାରସା ଲୋକ କେନ୍ତା କଥା କୁହାନେ ହେସି। ଖରାପ କଥା କହୁଛେଁ। ଆରେ ଭାଇ ଖାଇ, ମୋର ଶାଶ୍ ନନ୍ଦର ଘର। ମୋର କାଣା ମୁନୁଷ ନେନ ଯେ ନିଶା ରାତି। ଏ ହେ, ତମର ମୁନୁଷ ଥିଲେ କାଁ କାଁ କରବ? କାଁ ହେଲା ଯେ? ବୁଢା ବର ତେଲ ପିସି ପିସି ମର। ଆହା। ଆର୍ ପିଲା ବର ଏସ୍ କର। ଆରେ ଭାଇ ଖାଇ, ଯାହାର ବୁଢା ତାହାକେ ଶୁନ। ଇ ଭାଇ ଖାଇ ତ ପିଲା ବର କରି ଜାନିଛେ ଗୋ। ଭାଇ ଖେ କାନୁ 10 ଟଙ୍କା, କାନୁ 5 ଟଙ୍କା ଆନି ଆନି କେତେ ଖାଇ ଜାନିଛେ। ଇ ଭାଇ ଖେ ତ ବଏସରା ଗୋ। ଏଇଠେ ତ ମୂଲ୍ ଦିନୁ ଇ ବଏସରା କରି ନେଇଛି ଗୋ। ଆର୍ ଇହାଛିନି ଛାଡ଼ବ ହେଲେ ଛାଡ଼ବା? ଆର୍ ଛାଡ଼ବା ଗୋ, ଆଇ ତାର ପରେ ଲକ୍ଷ୍ମୀ ବେପାର ହେଟା ଗୋ, ଆଜି ଛାଡ଼ବା ରୋ ଗୋ, ରାନୀ। ସତେ ବୋଲଛ? ହେ ଦୂତୀ ମୁଖେ ନ ମାଡ଼େ ହେ ଲାଜ। କାଁ ହେଲା ସରମ? ଫେରି ଯା, ଫେରି ଯାହା କହୁଛେ ଆଜ ରେ, ଦୂତୀ ମୁଖେ ନ ମାଡ଼େ ହେ ଲାଜ। ପଲାରେ ଅସତୀ କହୁ ତୁ ଅନୀତି। ପଲାରେ ଅସତୀ କହୁ ତୁ ଅନୀତି। ଅଣଜା ହେବେ ସେ ନନ୍ଦ ତନୟରେ, ହେ ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛେ ଆଜ ରେ, ଦୂତୀ ମୁଖେ ନ ମାଡ଼େ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି। ସାତ ତାତ ସୂତା ପାଶେ ମିଲିଲି। 11ରେ ବଣ ଆନନ୍ଦେ ସଦନ। 11ରେ ବଣ ଆନନ୍ଦେ ସଦନ। ସେଠାରେ ଭେଟିଲି ରସିକ ରାଜରେ। ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛେ ଆଜରେ। ହେ ଦୂତୀ ମୁଖେ ନ ମାଡ଼େ ଲାଜ। ହେ ଭାଇ ଖାଇ, ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଲିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି। ହଁ। ସାତ ତାତ ହେଲା ଯେ ସୂର୍ଯ୍ୟ। ହଁ। ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଳେ ମୁଇଁ ପ୍ରବେଶ ହେଲି। 11 ଯେ ହେଲା ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବର ପଡ଼ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସିଲା ବେଲେ ଦେଖିଲି ଯେ ବାବୁ ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। କାଁ ସବୁଦିନ ଛୁଆଟେ ଥିବେ କେଁ? ଏତେ ଜଲଦି ବଡ଼ ହେଇଗଲେ। ଓ, ପିଲା ଜଲଦି ଜଲଦି ବଡ଼ ହଉଛି। ସତେ ବୋଲୁଛ? ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜରେ, ହେ ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା କହୁଛେ ଆଜରେ, ହେ ଦୂତୀ ମୁଖେ ନ ମାଡ଼େ ଲାଜ। ରେ ଭାଇ ଖାଇ, ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ ଆଁଖ୍, ସେ ବାଛୁରୀର୍ ଯୁଡ଼େ ଆଁଖ୍, ସେ ବାବୁର୍ ଯୁଡ଼େ ଆଁଖ୍। ଏହିପରି ଛଟା ଆଖି ଗଲା। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଦଶ ଚରଣ ହେଲା ଯେ ଗାଏର୍ ଚାରିଟା ଗୋଡ଼, ସେ ବାଛୁରୀର ଚାରଟା ଗୋଡ଼, ସେ ବାବୁର ଯୁଡ଼େ ଗୋଡ଼। ଏହିପରି 10 ଜଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଗାଏର ଗୁଟେ ମୁହଁ, ସେ ବାଛୁରୀର ଗୁଟେ ମୁହଁ, ସେ ବାବୁର ଗୁଟେ ମୁହଁ। ବେନି ଭୁଜ ବେଲେ ବାବୁର ଦୁହି ହାତେ ଯେତେବେଲେ ସେ ଠେକିକେ ଚେପି କରି ଗୁରସ୍ ଦୁଉଥିସନ୍, ସେ ଠେକିର ଗୁଟେ ମୁହଁ, ସେ ଠେକିନୁ ଯେତେବେଲେ ଫେଣଟା ଉଛଲି କରି ତଲେ ପଡ଼ିଥିସି, ଇ ତିନି ପୁରକେ ଜିଣି କରି ସୁନ୍ଦର ଦେଖା ଯାଉଥିସି। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ ଭାଇ ଖେ ନିଶା ରାତି ମୋର ଘର। ମାଇଁ ତ ବଲେ ତୁମ ଗାଁ କନିଆ ବଲେ ବୋଲଛୁ ହେ? ହେ ଟୁଣେ। ମାଇଁ ବଲେ କହୁଛୁ। ପଡ଼ବା ଦେଖୁଥା। କାଁ ପୋକ ପଡ଼ବା? ଭାଇ ଖେ ମିତା ମାର୍ସାତ ଲୋକ କେନ୍ତା କଥା। ଖରାପ କଥା କହୁଛୁ ହେ? ଏଇଟା ବନେ କଥା କହୁଛୁ। ବନେ କଥା ନୁହେଁ। ଏ ଅବନାକୁ ଧରୁଛି ତରା। ଅମନା ନେଇ ହୁଅ ଏଥର ଲୋ, ଅମନା ନେଇ ହୁଅ ଏଥର। ଏ ଅବନାକୁ ଧରୁଛି ତରା। ଅମନା ନେଇ ହୁଅ ଏଥର ଲୋ, ଅମନା ନେଇ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟ ଦେବର ବିନୟରେ, ହେ ଦୂତୀ ମୁଖେ ନ ମାରେ ଲାଜ। ଫେରି ଯା, ଫେରି ଯା କହୁଛେ ଆଜ ରେ, ଦୂତୀ ମୁଖେ ନ ମାରେ ଲାଜ, ଦୂତୀ ମୁଖେ ନ ମାରେ ଲାଜ। ନାଲୁ ମୁକ, ଅବନାକୁ ଧରୁଛି ତର, ଅମନା ନେଇ ହୁଅ ଏଥର। ହଁ। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତମକୁ ଜୁହାର କରିକରି କହୁଛେଁ, ମା, ତୁମର ଚରଣ ଧରୁଛେଁ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ତୁମେ ଯ ଯ ନ, ଆମ ନନୀ ଆସୁଥିବେ ନ। ତମର ନିନି? ହଏ ଗୋ। ଗୋ, ତମର ନିନି ଅଛନ୍ ତାଲ ଭାଇ? ହଏ। ତମର ନିନି ପରେ ଏଇଥର ହେଲେ ଗୋ। କାଣା? ବିହା। ମା, ହେ ବିହା ହେଟା କ୍ୟାନସେଲ ହେଇଗଲା। ତମର ନିନିକେ ପାଖନି ଲେ। ମା, ଯେ ଆସୁଥିବେ ନ, ମତେ ଘାନ ଦେଖିଲେ ବେରି ଜଖେଇ ହେଇଯାଏସନ୍। ମାମୁକେ କହ ଯେ ତମକେ ଲୁକେଇ ଦେବେ, ଆର୍ ତାପନେ ବି ଲୁକି ଦେବେ।